ହେଲୋ, ହାଏ, ନମସ୍କାର, ଯେତ୍କି ମୋର୍ ଫ୍ରେଣ୍ଡସ୍ ମାନେ ଅଛନ୍, ସବକୁ ରିଲାକ୍ସ ଟିକେ ଦରକାର। ଆଉ ଫ୍ରେଣ୍ଡସ୍ ମାନେ, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ, ବହୁତ ସୁନ୍ଦର ଥିବେ, ବହୁତ ବଢ଼ିଆ ଥିବେ। ଆଉ ଫ୍ରେଣ୍ଡସ୍ ମାନେ, ଆଜି ମୁଇଁ ଆପଣମାନକେ ବହୁତ ସୁନ୍ଦର ଗୁଟେ ଜବରଦସ୍ତ ରିଲାକ୍ସ ଭିଡିଓଟା ଦେଖାବି, ଯେନ୍ଟା କି ଆମର ସାରା ପଶ୍ଚିମ ଓଡ଼ିଶାରେ ସବକର୍ ଦିଲରେ ଘରେ ଘରେ ପୁରେ ପୁରେ ଜାଗା ବନେଇଥିବା ଆମର ଯେନ୍ଟା କି ପଶ୍ଚିମ ଓଡ଼ିଶାର ଗୋଟେ ସିଙ୍ଗର ରାଜୁ ନନ୍ଦ। ଆଉ ଫ୍ରେଣ୍ଡସ୍ ମାନେ, ଆପଣମାନକେ ମୁଇଁ ରିଏଲ୍ ଅଡିଓ ସାଉଣ୍ଡରେ ସେ ଭିଡିଓଟା ଦେଖାବି। ଆଉ ଗୀତର ଟାଇଟେଲ୍ ନେମ୍ ହଉଛେ ଲିଆ ଜୁଗାର। କି ଆପଣମାନେ ସବୁ ଲୋକ୍ ଜାଣିଥିବେ, ଚିଙ୍ଗରି ଗିରି ଗିରି, ପହେଲା ଚୁମ୍ମା, ସମ୍ବଲପୁରୀ ବାଦାମବାଡ଼ି, ବଜାବାଲା, ତତଲା ଚାହା, ଏନ୍ତା ହିଟ୍ ଗୀତ ଗାଇଥିବା ସିଙ୍ଗରର ମୁଇଁ ଆଜି ଅରିଜିନାଲ, ମାନେ ଅରିଜିନାଲ ସିଙ୍ଗରର ଆଜି ମୁଇଁ ଆପଣମାନକେ ଗୋଟେ ବହୁତ ସୁନ୍ଦର ଭିଡିଓ ଦେଖାବି, ଯେନ୍ ଭିଡିଓ କି ଆମର୍ ଷ୍ଟୁଡିଓରେ ମାନେ ରେକର୍ଡିଂ ଚାଲିଛେ କି ଭିଡିଓ ସୁଟିଂର ରେକର୍ଡିଂ ଚାଲିଛେ, ସେଟା ଅପକମିଂ ସନ୍ ହେ, ରିଲିଜ୍ ନାଇଁ ହେବାର୍ ତା। ତ ସେ ଭିଡିଓ ମୁଇଁ ଆପଣମାନକେ ଦେଖାବାର୍ ଲାଗି ନେଇକରି ଆଇଛେଁ। ଆଉ ଆର୍ କାଣା କହି, ବେଶୀ କିଛି ନାଇଁ କହିକରି ଆଗକେ ବଢ଼ାବି। ଆପଣମାନକେ ମୋର୍ ଦ ୱେଷ୍ଟର୍ଣ୍ଣ ଏକ୍ସପ୍ଲୋର ୟୁଟ୍ୟୁବ୍ ଚ୍ୟାନେଲ୍ରେ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଏଣ୍ଡ ସ୍ୱାଗତ ଜଣାଉଛେଁ। ତ ଯିମା, ଆଗକେ ବଢ଼ମା ଆରୁ ଭିଡିଓର ଫୁଲ୍ ମସ୍ତି ନେମା, ଏନ୍ଜୟ କର୍ମା, ନୂଆ ଗୀତର ମଜା ଗୁଟେ ନେମା। ଏ ତୁମର ଭକ୍ତି ନାଇଁ କି ଭାବ ନାଇଁ, ଯାସ ଶିବ ମନ୍ଦିର। ହେ ତୁମେ ଲୁକେଇ ଚୁରେଇ କରି ଖାଇ ପିଇ କେନ୍ତା ଉପାସ କର। ରାଜେନ୍ଦ୍ର ଦା, ପ୍ଲିଜ, ମୋର କସମ, ରାଜେନ୍ଦ୍ର ଦା, ରାଜେନ୍ଦ୍ର ଦା ଷ୍ଟେଜକେ ନାଇଁ ଆଏଲେ ଗାନା ନାଇଁ ହୁଏ, ଓକେ? ଟିକେ ବି ଫ୍ଲାଟ ମାଇନର ହେଇଯିବ। ହେ ତୁମର ଭକ୍ତି ନାଇଁ କି ଭାବ ନାଇଁ, ଯାସ ଶିବ ମନ୍ଦିର। ଆକ୍ଚୁଆଲି ଆଜକାଲି ଟୁକେଲ ମାନେ ଭାଇ ମେଣ୍ଟେନ କରବାର୍ ଲାଗି ମନ୍ଦିର ଯାଉଛନ୍, ଲାଇନ ମାରବାର୍ ଲାଗି ଉପାସ ଫୁପାସ କିଛି ନାଇଁ, ଖାଇ ପିଇକିରି ଯାଉଛନ୍, ନାଇଁ କି ନାଇଁ? ମନ୍ଦିର ନାଇଁ କେଁ? ହେ ତୁମର ଭକ୍ତି ନାଇଁ କି ଭାବ ନାଇଁ, ଯାସ ଶିବ ମନ୍ଦିର। ହେ ତୁମେ ଲୁକେଇ ଚୁରେଇ କରି ଖାଇ ପିଇ କେନ୍ତା ଉପାସ କର। ହେଥିର୍ ଲାଗି ମୋର ହ୍ୟାଣ୍ଡସମ୍ ଭାଇ ମାନେ କହେସନ୍, ଏ ତୁମର ଧସକି ଗଲାନ ଲିଆ ଜୁଗାର, ଲିଆ ଜୁଗାର। ହଏ ଗୋ ତୁମର ଧସକି ଗଲାନ ଲିଆ ଜୁଗାର, ଲିଆ ଜୁଗାର। ଟିକେ ସୁନ୍ଦରୀ ମାନେ ଆଏଲେ ସିନା ଏଟା ଲାଷ୍ଟ ପରେ। ପୁରା ଇଟା ଲାଷ୍ଟ ଆର୍ ଗେମ୍ ଫାଷ୍ଟ। ଲାଷ୍ଟ ହେବା। ପଲେଇ ଆସ। ଇ ବୁଆ, ଇ ବୁଆ, ଇ ବୁଆ, କାଁ ହେଲା ରେ? ଇ ବୁଆ ଦେଖ ରେ। 108 ନି ଲାଗେ ତ। ଇ ବୁଆ ଦେଖ ରେ। 1200। ଇ ବୁଆ, ଇ ବୁଆ, କାଁ ହେଲା ରେ? ଇ ନନୀ ମାନେ ପୁରା ହଁ, ହଁ ହେଇଯାଉଛନ୍ ଜି। ରହିଯାଅ, ଲାଷ୍ଟ ପରେ। ଭାବ ନାଇଁ ଯାସ ଶିବ ମନ୍ଦିର। ଏ ତୁମେ ଲୁକେଇ ଚୁରେଇ କରି ଖାଇ ପିଇ କେନ୍ତା ଉପାସ କର। ଏ ତୁମର ଭକ୍ତି ନାଇଁ କି ଭାବ ନାଇଁ ଯାସ ଶିବ ମନ୍ଦିର। ତୁମେ ଲୁକେଇ ଚୁରେଇ କରି ଖାଇ ପିଇ କେନ୍ତା ଉପାସ କର। ହେ ତୁମର ଧସକି ଗଲାନ ଲିଆ ଜୁଗାର। ଭାଇ, ଯଦି ଖାଇ ପିଇକିରି ଉପାସ କରବ ବୋଲେ ଲିଆ ଜୁଗାର ଆରୁ ଟେକି ହେଇକି ରହବା କେଁ? ଧସକି ନାଇଁ କେଁ? ଗୁଟେ ଭକ୍ତି ଅଛେ ନା, ଗୁଟେ ଭାବ ବି ଅଛେ। ନାଇଁ କେଁ? ହେ ତୁମର ଧସକି ଗଲାନ ଲିଆ ଜୁଗାର, ଲିଆ ଜୁଗାର। ହେ ତୁମର ଧସକି ଗଲାନ ଲିଆ ଜୁଗାର, ଲିଆ ଜୁଗାର। ମୋର୍ ଧସକି ଗଲାନ ଲିଆ ଯୁଗାର, ଲିଆ ଯୁଗାର। ମୋର୍ ଧସକି ଗଲାନ ଲିଆ ଯୁଗାର, ଲିଆ ଯୁଗାର। ଏ ତୁମର ଭକ୍ତି ନାଇଁ କି ଭାବ ନାଇଁ, ଯାସ ଶିବ ମନ୍ଦିର। ତୁମେ ଲୁକେ ଚୁରେଇ କରି ଖାଇ ପିଇ କେନ୍ତା ଉପାସ କର। ହେ ତୁମର ଭକ୍ତି ନାଇଁ କି ଭାବ ନାଇଁ, ଯାସ ଶିବ ମନ୍ଦିର। ହେ ତୁମେ ଲୁକି ଚୁରେଇ କରି ଖାଇ ପିଇ କେନ୍ତା ଉପାସ କର। ଏ ତୁମର ଧସକି ଗଲାନ ଲିଆ ଯୁଗାର, ଲିଆ ଯୁଗାର। ତୁମର ଧସକି ଗଲାନ ଲିଆ ଯୁଗାର, ଲିଆ ଯୁଗାର। ଏ ତୁମର ଧସକି ଗଲାନ ଲିଆ ଯୁଗାର, ଲିଆ ଯୁଗାର। ତୁମର ଧସକି ଗଲାନ ଲିଆ ଯୁଗାର, ଲିଆ ଯୁଗାର। ତୁମର ଭକ୍ତି ନାଇଁ କି ଭାବ ନାଇଁ, ଯାସ ଶିବ ମନ୍ଦିର। ଏ ତୁମେ ଲୁକି ଚୁରେଇ କରି ଖାଇ ପିଇ କେନ୍ତା ଉପାସ କର। ମା କସମ, ସୁରେଶ ଭାଇ, ଇତାକର ଭକ୍ତି ଅଛେ ହୋ। ଭାଇ, 4 ଦିନ ହେଲାନ ମାନେ ଗାଧବାର୍ ନାଇଁ। ହେଲେ ଚଣୁ ଲିପଷ୍ଟିକ କେତେବେଲେ ବି କମି ନାଇଁ ନ। ହାଏ କି ନାଇଁ? ତୁମର ଭକ୍ତି ନାଇଁ କି ଭାବ ନାଇଁ, ଯାସ ଶିବ ମନ୍ଦିର। ହେ ତୁମେ ଲୁକେଇ ଚୁରେଇ କରି ଖାଇ ପିଇ କେନ୍ତା ଉପାସ କର। ଇତାକର ଗୁଟେ ଆଦତ ଅଛେ ଭାଇ, ଉପାସ କଲେ ଇମାନେ ପାଞ୍ଚ ପଟ ପରଠା ଖାଏସନ୍, ଗୁଟେ ଗିଲାସ ଗୁରସ୍ ପିସନ୍, ଆର୍ 3 ଦର୍ଜନ କଦଲୀ ଖାଏସନ୍। ଇଟା ଇତାକର ଉପାସ ଆଏ, ହେ କି ନାଇଁ? ଆଏ କି ନାଇଁ? ହେ ତୁମର ଭକ୍ତି ନାଇଁ କି ଭାବ ନାଇଁ, ଯାସ ଶିବ ମନ୍ଦିର। କାଁ ହେଲା ଭାଇ? ଭାଇ, ଏଟା କମିଟିକେ କହବ ଯେ, ମତେ ନାଇଁ କହ। କାଣା ହଜିଗଲା ତମର? ଇତାକର 5000 ପରେ ହଜି ଯାଇଛେ ହୋ। ମା କସମ। କେନ୍ କେନ୍ ପାଇଛ ବୋଲେ ଦେଇଦିଅ ଇ ଲୋକକେ। ଗୁଟେ ଶୂନ କାଟିକିରି ଦେଲେ ବି ହଁ ବୋଲଛନ୍। ଏ ତୁମର ଭକ୍ତି ନାଇଁ କି ଭାବ ନାଇଁ, ଯାସ ଶିବ ମନ୍ଦିର। ଏ ତୁମେ ଲୁକେଇ ଚୁରେଇ କରି ଖାଇ ପିଇ କେନ୍ତା ଉପାସ କର। ଏ ତୁମର ଧସକି ଗଲାନ ଲିଆ ଯୁଗାର, ଲିଆ ଯୁଗାର। ଏ ତୁମର ଧସକି ଗଲାନ ଲିଆ ଯୁଗାର, ଲିଆ ଯୁଗାର। ଏ ତୁମର ଭକ୍ତି ନାଇଁ କି ଭାବ ନାଇଁ, ଯାସ ଶିବ ମନ୍ଦିର। ଏ ତୁମେ ଲୁକି ଚୁରେଇ କରି ଖାଇ ପିଇ କେନ୍ତା ଉପାସ କର। ଏ ତୁମର ଧସକି ଗଲାନ ଲିଆ ଯୁଗାର, ଲିଆ ଯୁଗାର। ଏ ତୁମର ଧସକି ଗଲାନ। ଏ ତୋର ବନ୍ଦନା ଲୁଗା, ହାୟ ରେ, ହାୟ ରେ, ହାୟ, ହାୟ, ହାୟ ରେ। ଏ ତୋର ବନ୍ଦନା ଲୁଗା ଗୋ ଚିରି ହେଲାନ ଗିରି, ଗିରି, ଗିରି। ଏ ତୋର ବନ୍ଦନା ଲୁଗା ଗୋ ଚିରି ହେଲାନ ଗିରି, ଗିରି, ଗିରି। ଭାଲୁକେ କେତେ ନ ଲାଗିଯିବା ଧନ ନାଇଁ ପାରୁତି ସମାଲି। ଅଧୁଆ ମୁହିଁ ତୋର ଲାଜ ନାଇଁ ମୁହେଁ ଚାରି ଶୁଖି ଗଲା ମରି। ତ ଫ୍ରେଣ୍ଡସ୍ ମାନେ, ଆପଣମାନକେ ମୋର୍ ଭିଡ଼ିଓଟା ଭଲ୍ ଲାଗିଥିବା ଆର୍ ମୋର୍ ଏନ୍ତା ଇଣ୍ଟରେଷ୍ଟିଂ ଭିଡ଼ିଓ ମାନକେ ଦେଖବାର୍ ଲାଗି ଆପଣମାନେ ମୋର୍ ଚ୍ୟାନେଲ୍କେ ଗୁଟେ ଲାଇକ୍ କରନ୍, ଗୁଟେ ସେୟାର କରନ୍, ସବସ୍କ୍ରାଇବଟା ବଢ଼େଇ ଦିଅନ୍, ବେଲ୍ ଆଇକନ୍ଟା ଭଲସେ ବଜେଇ ଦିଅନ୍। ଆଉ ଫ୍ରେଣ୍ଡସ୍ ମାନେ, ମୋର୍ ଭିଡ଼ିଓରେ କିଛି ଗଲତି ଥିବା ବୋଲେ ଛୋଟିଆ କମେଣ୍ଟ କରି ପକାସନ୍, ଯେନ୍ଟାକି ମୁଇଁ ସୁଧରେଇ ପାରବି। ଆଉ ଫ୍ରେଣ୍ଡସ୍ ମାନେ, ଆଉ ଗୁଟେ କଥା, ଦାଦାର ଏବେ ଯେନ୍ ଦେଖିଲେ ଆପଣମାନେ ଲିଆ ଯୁଗାର ସଙ୍ଗ, ଯେନ୍ଟାକି ରିଲିଜ୍ ନାଇଁ ହେବାଟା, ଏବେ ରିଲିଜ୍ ହେବା। ତ ଇ ଯେନ୍ ଭିଡ଼ିଓ ଯେନ୍ ମଜା ଲାଗଲା, ତ ରିଲିଜ୍ ହେଲା ପରେ ସେ ଅରିଜିନାଲ୍ ସଙ୍ଗ ଆହୁରି ମଜା ଲାଗବା। ତ ଫ୍ରେଣ୍ଡସ୍ ମାନେ, ଏବେ ଆଉ ଗୁଟେ ନେକ୍ସଟ ଭିଡ଼ିଓରେ ମୁଇଁ ଆପଣମାନକେ ଆଉ ଗୁଟେ ସଙ୍ଗ ମାନେ ଦେଖାବି, ଯେନ୍ଟାକି ଦାଦା ସେଟା ବି ରିଲିଜ୍ ନାଇଁ ହେବାଟା ଷ୍ଟୁଡ଼ିଓରେ, କିନ୍ତୁ ଷ୍ଟେଜ୍ରେ ସେଟା ବି ଗାଇଛନ୍। ସେ ଗୀତର ନାଁ ହେଲା ଏ ନନୀ ସୁଲୋଚନା। କେତେ ବଢ଼ିଆ ଗୀତଟେ, ବହୁତ ଭଲ୍ ଲାଗ୍ବା। ଆଉ ଆଶା କରୁଛେଁ କି ଆପଣମାନକେ ଏଇ ଭିଡ଼ିଓ ପୁରା ଭଲ୍ ହିଁ ଲାଗିଥିବା। ଆଉ ଆର୍ କାଣା କହିବି, ଆପଣମାନକେ ଏନ୍ତା ପ୍ୟାର ଦଉଥନ୍, ବହୁତ ବଢ଼ିଆ ଲାଗୁଛେ। ଆପଣମାନଙ୍କର ଆଶୀର୍ବାଦ ଥାଉ ମୋର୍ ପାଖେ। ଆଉ ରହିଲି, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ଜଗନ୍ନାଥ।